କମଲେଶ ଦାଦା କେ ବି କଲ୍ କରିଥିଲା କେଁ ବୋଲି। ହଁ, ମୁଇଁ କହିଲି, ମତେ ଫୋନ କଲା, "ଦାଦା, ଆଉ ଗୋଟେ ଜିନିଷ ପଚରାମି, ସତ୍ କହବ," ବଏଲା। ମୁଇଁ କହିଲି, "କାଣା କହେମି କହ?" "ନାଇଁ, ତମେ ରୁକସାନା ଯେନ୍ ଡାକିଥିଲ, ଆଉ କେତେ ପଇସା କାଣା?" ମୁଇଁ କହିଲି, "କମଲେଶ ସାଙ୍ଗେ କଥା ଲାଗ," ବଏଲି। କମଲେଶ ଦା କେ ବି କଲ୍ କଲେ କାଁ ହେଲେ? ଯେ କମଲେଶ ଦା କହିଲେ କରନ ଜାନି। କରନ ସାର୍ କେ ବି କଲ୍ କଲେ କାଁ ହେଲେ? ସେମାନେ କହିଲେ ମୁଇଁ ନାଇଁ ଜାନେ ବୋଲଲେ କାଁ ହେଲେ? ଏ ହେନ୍ତା ଲୋକ୍ ବେଶୀ ଦିନ ଲାଷ୍ଟିଂ ନା କରେ, ସେନ୍ କେ ପଚରଉଛେ ରୁକସାନା କେ। ଦାଦା, ସିରିୟସଲି କହୁଛେଁ, ମୁଇଁ ଗାଡି ନେ ବସିଥିଲି ହେଲା ତାକର ସାଙ୍ଗେ, ମୁଇଁ ନାଇଁ ଜାନି ଇ ଏତେ ଇରିଟେଟ ଇନସାନ ଗୋଟେ ବୋଲି କରି। ତ କେତେ ନେସୁ ରୁକସାନା ବୋଲଲା କେ, ଦାଦା, ମୁଇଁ 30,000 ନେସି ହେଁ, ଆରୁ ପର ଡେ ହିସାବରେ ନେସି ବୋଲଲି। କାଏଁ କି ମତେ ବଢେଇବାର ଅଛେ ଏକା, ମୁଇଁ ଏତ୍କି ମେହନତ ବି କରସି, ଗୁଟେ ଜିନିଷ ନେ କରବି ବେଲେ ଜି ଜାନ୍ ର ପ୍ରମୋସନ ବି କରୁଛେ, କିଏ ନାଇଁ କରବାର ହେଲା। ତ ସେଥିରୁ ମୁଇଁ ପେମେଣ୍ଟ ନେବି ନା ଭାଇ, ମୋର ବି ତ ଅଧିକାର ଅଛେ। ଫିର ମୁଇଁ କହିଲି କି ସମ୍ବଲପୁରିଆ ଫୁଲ ନା ମୁଇଁ 30 ନେଲି ବୋଲଲି। ଯେ ହଁ, ତୋକେ 30 ଦଉଛନ୍। ଏନ୍ତା ଲେ କାଣା ନୁ ସେ ତାଙ୍କର ଗର୍ଲଫ୍ରେଣ୍ଡ, ଏନା ତାର ନା ଯେ ବୁଆ ସିପ୍ରା। ତାକେ ଏନ୍ତି ବୋଲେ, ଏ ଯଦି ଇ ନାଇକେ 30 ନଉଛେ ବେଲେ ତୁଇ 40 ନେବାର କଥା ବୋଲେ, ମୋର ସାଙ୍ଗେ କମ୍ପେୟାର କାଁ କରବ ତାକେ? ସେ ଗୋଟେ କିଏ ଆର୍ ମୁଇଁ ଗୋଟେ କିଏ? ତ କମ୍ପେୟାର ଗୋଟେ କାଁ ଯେ କରବ? ତାର ଔକାତ କେତ୍କି ଆର୍ ମୋର ଔକାତ କେତ୍କି? ମୁଇଁ ବିଲକୁଲ ବି, ମୁଇଁ ଆଜି ମୋର ବୁଆର କେସ୍ ଲଢି କରି ମୁଇଁ ଏତ୍କି ଆଗକେ ବଢିଛେ। ତମେ କିଛି ନାଇଁ କରି କରି ଦୁଇ ନମ୍ବରୀ କାମ କରି କରି ନାଇକେ ତମେ ଏନ୍ତି ଆଗକେ ବଢିଛ, ହେଲେ ବି ନାଇଁ ବଢଲା।